ଯେନ୍ ଭାଇମାନେ ଆମର ମିସ୍ତ୍ରୀ କାମ କରୁଛନ୍, ବେଲେ ଦେଖୁନ୍, ବହୁତ ଲୋକ୍ ଜାନି ନାଇଁ ପାରନ୍ ଯେ କାଠଖୁଣା କେନ୍ତା କରି କରସନ୍। ଲାଇନଟା ସିଧା କରବାର୍ ଲାଗି ଘରର କାଠଖୁଣା କରାଯାଏସି। ତ ଯେନ୍ କାଠଖୁଣାଟା କରାଯାଏସି, ବହୁତ ଲୋକ୍ ଜାନି ନାଇଁ ପାରନ୍ ଯେ କାଠଖୁଣାଟା କେନ୍ତା କରସନ୍। ବହୁତ ଲୋକ୍ ଯେନ୍ଟା କି କାଠଖୁଣା ସେ ନେଖମ ଖୁଣିଆ ଧରିକରି ସେମାନେ କାଠଖୁଣା କରସନ୍, କାଠଖୁଣା ସୂତା ପକାସନ୍। ତ ମୁଇଁ ଆଜି ଯେନ୍ଟା କି ଆପଣଙ୍କୁ ଟ୍ରିକ୍‌ଟା ବତେଇ ଦଉଛେଁ ଯେ ଯଦି ଆପଣ ମିସ୍ତ୍ରୀ କାମ କରୁଛନ୍, ଆପଣଙ୍କୁ ସେ ଖୁଣିଆଟା ଦରକାର ନାଇଁ ପଡ଼େ, ଆପଣଙ୍କୁ ଯେନ୍ କାଠଖୁଣା କରବାର୍ ଲାଗି ଆପଣଙ୍କର କାଠଖୁଣା ଦରକାର ନାଇଁ ପଡ଼େ। ଆପଣଙ୍କର ପାଖେ ଖାଲି ଓନ୍ଲି ଗୁଟେ ଟେପ୍ ହେବାର ଅଛେ। ଖାଲି ଗୁଟେ ଛୋଟ ଟେପ୍‌ଟେ ଯଦି ହେବା ବେଲେ ଆପଣମାନେ ଘରର ସିଧା ଲାଇନଟା ବାହାର କରିପାରବେ। କେନ୍ତା କରି ବାହାର କରବେ, ସେଟା ମାତ୍ର ଟେପ୍‌ରେ ଆପଣମାନେ କାଠଖୁଣା କରିପାରବେ। ଆପଣଙ୍କୁ କିଛି ବି ଦରକାର ନାଇଁ ପଡ଼େ, ଆପଣଙ୍କର କାଠଖୁଣା ନେବାକେ ନାଇଁ ପଡ଼େ, କିଛି ନାଇଁ। ଆପଣମାନେ ଡାଇରେକ୍ଟ ଗୁଟେ ଟେପ୍ ନେବେ, ସେ ଗୁଟେ ଟେପ୍‌ରେ ହିଁ ଆପଣମାନେ କାଠଖୁଣା କରିପାରବେ। ତ ଚାଲୁନ୍, ମୁଇଁ ଆପଣମାନକେ ବତେଇ ଦଉଛେଁ, ଆପଣମାନେ କାଠଖୁଣା କେନ୍ତା କରବେ କେବଲ ଗୁଟେ ଟେପ୍‌ରେ। ଆପଣଙ୍କୁ ଆର୍ କିଛି ବି ଦରକାର ନାଇଁ ପଡ଼େ। ଦେଖୁନ୍, ସେଥିର୍ଲାଗି କାଁ କରବେ, ଇଟା ଯେନ୍ ଆପଣଙ୍କର ଘରର ଲାଇନଟା ରହୁଛେ, ମନେ କରୁନ୍ ଇଟା ରହେଲା ଆପଣଙ୍କର ଘରର ଲାଇନ। ଇ ଲାଇନଟା ଆଉ ଇ ଲାଇନଟାକେ ଆପଣମାନେ ଯେତେବେଲେ ସିଧା କରବେ ବେଲେ ନିହାତି ଭାବେ ଆପଣଙ୍କର ଘରଟା ସିଧା ହେଇଯିବା। ତ ସେଥିର୍ଲାଗି କାଁ କରବେ, ଦେଖୁନ୍, ସିଧା କରବାର୍ ଲାଗି ହେଲେ ଇନୁ ଆପଣମାନେ କାଁ କରବେ, ଇନୁ ଦେଖୁନ୍, ଇନୁ ଆପଣମାନେ ଏନ୍ତା ନାପି ନେବେ, ଇନୁ ଇନାକେ ଆପଣମାନେ 3 ଫୁଟ ନାପବେ। କେତେ? 3 ଫୁଟ। ଇ ଜାଗା ପର୍ଯ୍ୟନ୍ତ ଆପଣମାନେ 3 ଫୁଟ ନାପବେ। 3 ଫୁଟ ନାପଲା ପରେ ଇ ଲାଇନରୁ ଇ ଲାଇନକେ 4 ଫୁଟ ନାପବେ। କେତେ? 4 ଫୁଟ। ମନେ ରଖୁନ୍, ଇନୁ ଇନାକେ ଆପଣମାନେ ଗୁଟେ ଲାଇନ 4 ଫୁଟ ନାପବେ, ଆଉ ଇନୁ ଇନାକେ ଗୁଟେ ଲାଇନ 3 ଫୁଟ ନାପବେ। ତ ଆପଣ ଯେନ୍ ଲାଇନକେ 4 ଫୁଟ କଲେ ବି ଚଲବା, ବାକି 4 ଆଉ 3 କରବେ। 4 ଆଉ 3 ଯେତେବେଲେ କରବେ, ଟେପ୍‌ରେ ନାପି ଦେବେ। ଟେପ୍‌ରେ ନାପି ଦେଇ ସାରଲା ପରେ ଇ କାଠଖୁଣା କାଁ କରବେ, ଆପଣମାନେ ଇନୁ ଧରବେ ଟେପ୍‌କେ, ଇନୁ ଧରି କରି ନେଇଯିବେ ଯେ ଇ ଜାଗାରେ ଆପଣଙ୍କର ପୁରା କରେକ୍ଟ 5 ହେବାର ଅଛେ। କେତେ? 5। ତ ଇନୁକେ ନେଇକରି ଇନୁକେ ଆପଣମାନେ 5 କରବେ। ଦେଖୁନ୍, ବୁଝଲେ କି ନାଇଁ, ମୁଇଁ ଆପଣମାନକେ ଫିର୍ ଥରେ ବୁଝେଇ ଦଉଛେଁ। ଇନୁ ଯେନ୍ଟା କି ଆପଣମାନେ ନାପବେ ଇନାକେ 3 ଫୁଟ, ଇ ଜାଗାରେ 3 ଫୁଟ ନାପବେ, ଆଉ ଇ ଜାଗାରୁ ନାପବେ ଇନାକେ 4 ଫୁଟ। ହେଇଗଲା, ପୁରା ଚିହ୍ନା ଦେଇଦେବେ 3 ଫୁଟ ଆଉ 4 ଫୁଟ। ତାପରେ ଇ ଜାଗାରୁ ଧରି ନେବେ ଯେ ଇନକେ ଯେନ୍ଟା କି ଆପଣଙ୍କର 5 ଫୁଟ ହେବାର ଅଛେ। ତ ଇନୁ ଇନାକେ ଆପଣଙ୍କର 5 ଫୁଟ ଯଦି ହେଉଛେ, ଆପଣ ଜାନବେ ଯେ ଆପଣଙ୍କର ସିଧା ହେଇଛେ। ତ ଦେଖୁନ୍, ଇନୁ ଆପଣ କାଁ କରବେ, ଇନୁ ଇନାକେ ସୂତା ଧରିଦେବେ, 3 ଫୁଟ ନାପିଦେବେ, ଆଉ ଇ ସୂତାଟା ଇଆଡ଼େ ଟାନିଦେବେ ବୋଇଲେ ଇନୁ ଆପଣ ଟେପ୍ ଧରବେ, ଇନକେ 5 ଫୁଟ କରବେ, ତ ଇ 4 ଫୁଟ ଜାଗାରେ ଆପଣଙ୍କର ଟେପ୍ ରହେବାର ଅଛେ, ଆଉ ଇ ଜାଗାରେ ଆପଣଙ୍କର 5 ଫୁଟ ରହେବାର ଅଛେ। ଇନୁ ଇନେକେ 5 ଫୁଟ, ଇନୁ ଇନେକେ ଆପଣଙ୍କର ଇ ଜାଗାରେ ଦେଖୁନ୍, ଯେନ୍ଟା କି ଆପଣଙ୍କର 3 ଫୁଟ ରହେବା, ଠିକ୍ ଅଛେ, 3 ଫୁଟ କରିଦେବେ। ଆଉ ଇ ଜାଗାରେ ଆପଣମାନେ ଇ ଲାଇନରେ 4 ଫୁଟ କରବେ। କେତେ? 4 ଫୁଟ କରବେ। ଆଉ ଇନୁ ଇନେକେ ଆପଣଙ୍କର 5 ଫୁଟ ହେବାର ଅଛେ। କେତେ? 5 ଫୁଟ। ଯଦି ଏତ୍କି ହେଉଛେ, ଆପଣମାନେ ଜାନବେ ଯେ ଆପଣଙ୍କର ସିଧା ହେଉଛେ। ଆପଣମାନେ ଇ ଭଳିଆ ସିଧା କରିପାରବେ। ଟ୍ରିକ୍‌ଟା ହେଉଛେ 3, 4 is equal to ଆପଣଙ୍କର 5 ହେଉଛେ। ଦେଖୁନ୍, ଇଟା ଯଦି ସୋର୍ ରଖବେ ଆପଣମାନେ, ଆପଣଙ୍କୁ କିଛି କରବାକେ ନାଇଁ ପଡ଼େ, କେବଳ ଗୁଟେ ଟେପ୍‌ରେ ହିଁ ଆପଣମାନେ ଏଇ ଭଳିଆ ଆପଣଙ୍କର ଘରର କାଠଖୁଣାଟା ବାହାର କରିପାରବେ। ଇନୁ ଇନାକେ 4 ଫୁଟ ନାପବେ, ଗୁଟେ ଆଡ଼େ 3 ଫୁଟ ନାପବେ, ଆଉ ଇ ଜାଗାରୁ ଟେପ୍ ଧରବେ, ଇନାକେ 5 ଫୁଟ ହେଇଗଲା, 5 ଫୁଟରେ ମିଶେଇ ଦେବେ, ଆପଣଙ୍କର କାଠଖୁଣାଟା ବାହାର ହେଇଯିବା।